ସଜା ଦେଇ ନି ପାରେ କି ରଜା ନି ହେଇପାରେ, କହିପାରମି। ଆଜି ଆମେ କଥା ହେମା, ସାମ୍ବାଦିକ ବହୁତ ପ୍ରଶଂସା ପାଏସି। ଜଣେ ଫୋନ୍ କରି କରି ଦିନେ ମତେ କହେଲେ, କିଛିଟା ସାମ୍ବାଦିକ ବହୁତ ପ୍ରଶଂସା ପାଏସନ୍, ବହୁତ ଭଲ୍ ପାଏସନ୍ ଲୁକେ, ଆରୁ କିଛିଟା ସାମ୍ବାଦିକକେ ଭଲ୍ ନି ପାନ୍ ଲୁକେ। ତ ଇ କଥା, ଭଲ୍ ପାଏବାର କଥା, ଭଲ୍ ପାଏସନ୍ ଲୁକେ, କେନ୍ ଲୁକେ? ଅନ୍ୟାୟକାରୀ ଲୁକେ କି ଜନସାଧାରଣ କି ଅଫିସର? ଆପଣମାନେ ଟିକେ ଚିନ୍ତା କରୁଥନ୍। ଆଜି କିଛି ସାମ୍ବାଦିକକେ ବହୁତ ଭଲ୍ ପାଏସନ୍ ଲୁକେ, କିଛି ସାମ୍ବାଦିକକେ ଭଲ୍ ନି ପାନ୍। ବେଲେ କେନ୍ ଲୋକ? କହି ସାରନି ମୁଇଁ, ସେ ପ୍ରଶ୍ନ ଆପଣମାନଙ୍କୁ ପଚରେଇ ସାରନି। ପ୍ରଶ୍ନ ହଉଛି ଲୋକ ଯେନ୍ କହେଲେ, ସେ କଥା ମୁଇଁ କହୁଛେଁ ଆପଣମାନକେ ଆଜି। କେନ୍ ଲୋକ? ଜନସାଧାରଣ ଲୋକ କି ଅନ୍ୟାୟକାରୀ ରାଜନେତା ମାନେ କି ଅଫିସର ମାନେ? କେନ୍ ଲୋକମାନେ ବେଶୀ ଭଲ୍ ପାଏସନ୍ ଆଉ କେନ୍ ଲୋକମାନେ ଭଲ୍ ନି ପାନ୍? ଆପଣମାନେ ଟିକେ ଭାବୁନ୍ ତ, କେନ୍ ଲୋକମାନେ ଭଲ୍ ପାଏବାର କଥା ଗୁଟେ ସାମ୍ବାଦିକକେ? ସାମ୍ବାଦିକର କାମ କାଣା ଏ? ଆମେ ପହେଲା ସେ ଜିନିଷକେ ଜାନଲେ ଯାଇକରି ଆମେ ଭାବମା ଯେ ସାମ୍ବାଦିକକେ କେନ୍ ମାନେ ଭଲ୍ ପାଏବାର କଥା। ମୋର୍ ଛୋଟିଆ ଦିମାଗ ଥି ମୁଇଁ ଯାହା ବୁଝିଛେଁ, ମୁଇଁ ସେହି କଥାଟା କହେବାର୍କେ ଚେଷ୍ଟା କରମି। ମୋର୍ ବ୍ୟକ୍ତିଗତ ଭାବନା ସାଙ୍ଗେ ଆଜି ସେହି ଗୁଟେ କଥାକେ ମୁଇଁ ସେଥି ଘଟାସନା କରବାର୍କେ ଚେଷ୍ଟା କରମି। ଇଟା ମୋର୍ ବ୍ୟକ୍ତିଗତ ଭାବନା ସାଙ୍ଗେ ମୁଇଁ ଯାହା ଜାନିଛେଁ, ଛୋଟ ଦିମାଗ ଥି ମୁଇଁ ଯାହା ଜାନିଛେଁ, ଆଉ ମୁଇଁ ଯେନ୍ ନଜର ଥି ଦେଖସିଁ ସାମ୍ବାଦିକକେ, ମୁଇଁ ଯେନ୍ ନଜର ଥି ଦେଖସିଁ, ସେହି କଥାକେ ମୁଇଁ ପ୍ରକାଶ କରବାର୍କେ ଚେଷ୍ଟା କରମି। ଆଉ ଯଦି ଭି ନି ଜାନି, ହୁଏତ ନି ଜାନି ଭି ଥେଁ, ମୁଇଁ ନି ଭି ଜାନିଥେଁ, ଲେକିନ୍ ମତେ ଯେନ୍ଟା ଲାଗ୍ସି, ମୁଇଁ ଯାହା ଜାନିଛେଁ, ସେହି କଥାକେ ଚର୍ଚ୍ଚା କରବାର୍କେ ଚେଷ୍ଟା କରମି। କିଛିଟା ସାମ୍ବାଦିକକେ ବହୁତ ଲୋକ୍ ଭଲ୍ ପାଏସନ୍। ସେ ମତେ ଫୋନ୍ କଲେ କେନ୍ ପ୍ରକାର ଦେଖୁନ୍, ସେ ମତେ ଫୋନ୍ କଲେ, କହେଲେ ଯେ ସାମ୍ବାଦିକ ତ ବହୁତ ଅଛନ୍, ତମେ ମାନେ ବହୁତ ଅଛ, ହେଲେ ମୁଇଁ ଆଜି ଆଉ ଭିଡିଓ କରୁଛି, ଇ ଭିଡିଓ ଥି ମୁଇଁ କହେବାର୍କେ ଚେଷ୍ଟା କରୁଛେଁ ଆପଣମାନେ। କାଲି ଭି ଭୋଟର ଥିଲି, ଆଜି ଭି ଭୋଟର ଅଛେଁ, ଏବା କାଏଲ୍ ଭି ଭୋଟର ଥିମି। ମୁଇଁ ଭୋଟର ଏ, ମୋର୍ ଭୋଟ ଅଧିକାର ମୋର୍ ଠାନୁ କିଏ ଯଦି ଛଣେଇ ନେଲା ବେଲେ ମୁଇଁ କହି ନି ପାରେ ସେଟା। ଇହାଦେ ତ ଅନେକ ପ୍ରକାର ଜିନିଷ୍ ସବୁ ଚାଲିଛେ, କିନ୍ତୁ କାଏଲ୍ ଭି ମୁଇଁ ଭୋଟର ଥିଲି, ଆଏଜ୍ ଭି ଭୋଟର ଅଛେଁ, ଏବା କାଏଲ୍ ଭି ଭୋଟର ଥିମି। ମୁଇଁ କେନ୍ସି ସରକାର ନିସେ, ରାଜା ନିସେ, ମନ୍ତ୍ରୀ ନିସେ କି ପ୍ରଶାସନ ନିସେ। ମୋର୍ ସ୍ୱତନ୍ତ୍ର ଗୁଟେ କହେବାର୍ ହକ୍ ଅଛେ। ମୁଇଁ କହିପାରମି, ଅନ୍ୟାୟ କି ଅନ୍ୟାୟ କହିପାରମି, ନ୍ୟାୟ କି ନ୍ୟାୟ କହିପାରମି। ସଭେ ଇ ଜିନିଷ୍କେ କହି ନି ପାରନ୍, କିନ୍ତୁ କିଛି ଲୋକ ଅଛନ୍, ଅନ୍ୟାୟ କି ଅନ୍ୟାୟ କହେସନ୍, ନ୍ୟାୟ କି ନ୍ୟାୟ କହେସନ୍। ଠିକ୍ ସେ ଭିତରେ ମୁଇଁ ଭି ପାହା ଥାପବାର୍କେ ଚେଷ୍ଟା କରୁଛେଁ। ସେ ଅନ୍ୟାୟ କେ ଅନ୍ୟାୟ କହେବାର୍ ଲାଗି ଆଉ ନ୍ୟାୟ କେ ନ୍ୟାୟ କହେବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ, ପାହା ନି ଥାପବାର୍ ତେ। ସେ ଭିତରେ ମୁଇଁ ଟିକେ ପାହା ଥାପବାର୍ ଲାଗି ଚେଷ୍ଟା କରୁଛେଁ। ଯେତେବେଲେ ମତେ ଫୋନ୍ ଆଏସି କେତେବେଲେ କେନ୍ତା, ଆଉ ସେ ଫୋନ୍ ଭିତରୁ ଗୁଟେ ଫୋନ୍ ହଉଛେ ଇଟା। କିଛିଟା ସାମ୍ବାଦିକକେ ବହୁତ ଭଲ୍ ପାଏସନ୍, କିଛିଟା ସାମ୍ବାଦିକକେ ଭଲ୍ ନି ପାନ୍। ସଭେ ତ ତୁମେ ସାମ୍ବାଦିକ, କହେଲେ ସେ। ଯେ ମୁଇଁ ଭାବଲି, ସାମ୍ବାଦିକ କେନ୍ ସାମ୍ବାଦିକକେ ଭଲ୍ ପାଏସନ୍, କେନ୍ ମାନେ ଭଲ୍ ପାଏସନ୍, କେନ୍ତା ହେଲା ଯେ ଭଲ୍ ପାଏସନ୍, ଆରୁ ସେ କହେଲେ କେନ୍ ଥିମ୍ରେ, ମତେ କେନ୍ ମ୍ୟାଟର୍ ନେଇକରି କହେଲେ କିଛି ସାମ୍ବାଦିକକେ ଭଲ୍ ପାଏସନ୍ ବୋଲି। କିଏ କହେଲେ ମୁଇଁ ନି କହେବାର୍ ଆଜି ଇ କଥାଟା, ହେଲେ କେନ୍ତା କହେଲେ ସେ କଥାଟା ଆପଣମାନେ ବୁଝି ରଖୁନ୍। ମୋର୍ ଗଲା ଭିଡିଓରେ ମୁଇଁ କହିଥିଲି ଯେ ରୁବାବ ଦେଖଉଛନ୍ ନେତାମାନେ। ସେଥିରେ ଜଣେ କମେଣ୍ଟ କରିଛନ୍ ଗୁଟେ ଗ୍ରୁପରେ ଯେ କାହାର କଥା କହୁଛ ଯେ ଡାଇରେକ୍ଟ ସେ ତାକେ ଦେଖେଇକରି କହେତ ବେଲେ ବନେ ହେତା। ମୁଇଁ କେନ୍ସି ଭି ଜଣେ ନେତାକେ କହେବାର୍କେ ଚେଷ୍ଟା ନି କରିଥାଇ। ସେଥି ନେତାମାନଙ୍କର ଦ୍ୱାରା ଯେନ୍ ହଉଛେ ଅହଂ ଭାବ ଯେନ୍ ସେମାନେ ଦେଖଉଛନ୍ ଭୋଟ ଗୁଟେ ପାଇଲା ପରେ, ଅନେକଟା ଜାଗା ଥି, ଆମର୍ ଓଡ଼ିଶାର ଅନେକଟା ଜାଗା ଥି ସେହି ଜିନିଷଟା ଘଟୁଛେ, ଘଟୁଛେ। ଆପଣମାନେ ଦେଖିଥିବେ, ମୁଇଁ ସାରା ଓଡ଼ିଶାର ନେତାକେ, ପ୍ରତ୍ୟେକ ନେତାକେ କହେବାର୍କେ ଚେଷ୍ଟା କରିଛେଁ, ଯେନ୍ ନେତାମାନେ ଗରବ ଦେଖଉଛନ୍, ନିଜକେ ନିଜେ ବଡ଼ ବୋଲିକିରି ଭାବୁଛନ୍, ସେହି ନେତାମନକେ ମୁଇଁ ସେଥିରେ କହେବାର୍କେ ଚେଷ୍ଟା କରିଛେଁ। ଆପଣମାନେ ହୁଏତ ସେ ଲିଷ୍ଟ ଥି ନି ବି ଥାଇପାରନ୍, ଥାଇ ବି ପାରନ୍, ସେଟା ଆପଣମାନେ ନିଜକେ ନିଜେ ପଚରାବେ। ମୁଇଁ ସେ ଅହଙ୍କାରୀ ଲିଷ୍ଟ ଥି ଅଛେ କେଁ? ଆପଣମାନେ ନିଜକେ ନିଜେ ପଚରଉନ୍। ମୁଇଁ କାହାକେ କହେଲି ଯେ ତାର୍ ନାଁ ନି ଧରେ, ସେଇ ଘଟଣାକେ ନି ଦେଖେ। ମୁଇଁ ଗୁଟେ ସରପଞ୍ଚର କଥା ଯଦି କହେମି, ଗୁଟେ ପଞ୍ଚାୟତରେ ରହିଯିବା। ମୁଇଁ ସାରା ଓଡ଼ିଶାକେ କହେବାର୍କେ ଚେଷ୍ଟା କରୁଛେଁ, ସାରା ଓଡ଼ିଶାକେ। କେନ୍ସି ଗୁଟେ ପଞ୍ଚାୟତର ନେତାକେ କହେବାର୍କେ ଚେଷ୍ଟା ନି କରବାର୍ ମୁଇଁ। ପ୍ରତ୍ୟେକ ନେତା, ସାରା ଓଡ଼ିଶାର ନେତାକେ ମୁଇଁ କହେବାର୍କେ ଚେଷ୍ଟା କରିଛେଁ ସେହି ଭିଡିଓରେ। ତ କଥା ରହେଲା ଆଜି ଯେ ସାମ୍ବାଦିକ ଆଜ୍ଞା, ଦେଖୁନ୍, ଆମର୍ ଅଫିସର ମାନେ ଅଛନ୍, ଜନସାଧାରଣ ଲୋକ ଅଛନ୍, ସାଧାରଣ ଭୋଟର ଯେ କି ସେ ଅଫିସର ନିକେ ଯେ ଗଲା ବେଲେ ବି ଟିକେ ଥୋତୋ ଥୁମୋ ହେଇଯାଏସି, କେନ୍ସି ନେତା ନିକେ ଗଲେ ବି ଥୋତୋ ଥୁମୋ ହେଇଯାଏସି, କାରଣ ତାର୍ ସେତ୍କି କ୍ୱାଲିଟି ନି ଥାଏ। ଆଉ ଯେନ୍ କେତେଟା ଭୋଟର ମାନକର୍, ସାଧାରଣ ଭୋଟରର କ୍ୱାଲିଟି ଅଛେ, କହେବାର୍ ତାକତ୍ ଅଛେ, ବୁଦ୍ଧି ଖଟାବାର୍ ତାକତ୍ ଅଛେ, ସେମାନେ ନେତା ବନି ଯାଉଛନ୍। ଆଉ ସେମାନକର୍ ନିକେ ଅନେକ ଲୋକ ଆଉଛନ୍, ମୋର୍ ସେଟା ଟିକେ କହିଦେବୁ ଚାଲ୍ ତ, ମୋର୍ ସେଟା ସେନ୍ତା ହେଇଗଲା, ନସି ଯାଇଛେ, ଚାଲ୍ ତ ଟିକେ କହିଦେବୁ। ସେମାନକର୍ ନିକେ ଯେତେବେଲେ ଆଉଛନ୍, ସେମାନେ ନେତା ବନି ଯାଉଛନ୍। ନିଜକେ ନିଜେ ନେତା ଭାବି ଦଉଛନ୍ ଯେ ମୁଇଁ ବହୁତ କିଛି କରିପାରମି, ତେଭେ ତ ମୋର୍ ନିକେ ଲୋକେ ଆଉଛନ୍ କହେବାର୍ ଲାଗି। ସେମାନେ ନିଜକେ ନିଜେ ନେତା ଭାବି ଦଉଛନ୍। ହେଲେ ଆଜି ଦେଖୁନ୍, ମୁଇଁ ଅନେକଟା କଥା ଜୁଡ଼ବାର୍କେ ଚେଷ୍ଟା କରୁଛେଁ ଏଥିରେ, ଆପଣମାନଙ୍କର ବୁଝବାର୍ ଲାଗି, ଜାନବାର୍ ଲାଗି, ଅଲଗା କିଛି ନି ସେ, ବୁଝବାର୍ ଲାଗି, ଜାନବାର୍ ଲାଗି। କିନ୍ତୁ ସାମ୍ବାଦିକର କଥା ସିଓର କହେମି ମୁଇଁ, ଲୋକ, ଜନସାଧାରଣ ବୋଇଲେ ନିରୀହ ଲୋକକେ କହୁଛେଁ ମୁଇଁ। ନିରୀହ ଲୋକ ଭଲ୍ ପାଇବାର୍ କଥା କି ନେତାମାନେ ଭଲ୍ ପାଇବାର୍ କଥା କି ଅଫିସର ମାନେ ଭଲ୍ ପାଇବାର୍ କଥା କି ଯାହାର ଅମଙ୍ଗଳ ହଉଛେ, ଯେନ୍ ନେତାମାନେ ଅନ୍ୟାୟ କରୁଛନ୍ ଜନସାଧାରଣର, ସେ ଅନ୍ୟାୟ ହଉଛେ ଯେନ୍ ମନୁଷ୍ୟର, ସେ ମନୁଷ୍ୟ ଭଲ୍ ପାଇବାର୍ କଥା କି ଯିଏ ଅନ୍ୟାୟ କରୁଛେ ସେ ଭଲ୍ ପାଇବାର୍ କଥା ସାମ୍ବାଦିକକେ? କହୁନ୍, ଆପଣମାନେ କମେଣ୍ଟ ଲିଖବାର୍କେ ଚେଷ୍ଟା କରୁନ୍। ଆପଣମାନେ ସିଓର କମେଣ୍ଟ ଲିଖବାର୍କେ ଚେଷ୍ଟା କରବେ ଯେ କିଏ ଭଲ୍ ପାଇବାର୍ କଥା, ଅଧିକ ଭଲ୍ ପାଏସନ୍ ଯେନ୍ କହିଲେ। ସେହି ଗୁଟେ କଥା ମୁଇଁ କହୁଛେଁ ବାରମ୍ବାର ଆପଣମାନକେ, ଅନେକ ଥର ବାହାରିଲାନ ମୋର୍ ମୁହେଁ, କିନ୍ତୁ ଇଆଡ଼ୁ ସିଆଡ଼ୁ ଟିକେ କଥା ଯେତେବେଲେ ମୁଇଁ ଆନୁଛେଁ ତ ଟିକେ ବ୍ୟାକ୍ ହେଇଯାଉଛେ, ଫେର୍ ଆଉଛେଁ, ସେ ଥିମ୍କେ ଆସୁଛେଁ, ସେ ପଏଣ୍ଟକେ ମୁଇଁ ଆସୁଛେଁ। କିଏ ଭଲ୍ ପାଇବାର୍ କଥା? ଅଫିସର ମାନେ, ସଚୋଟ ଅଫିସର ମାନେ କି ଅନ୍ୟାୟକାରୀ ଅଫିସର ମାନେ, ସଚୋଟ ନେତାମାନେ କି ଅନ୍ୟାୟକାରୀ ନେତାମାନେ, କି ଦୁଃଖେ ନାନାଦି ସମସ୍ୟା ଥି ରହୁଥିବାର ସାଧାରଣ ଭୋଟର ମାନେ, କିଏ ଭଲ୍ ପାଇବାର୍ କଥା ସାମ୍ବାଦିକକେ? ଆପଣମାନେ ଚିନ୍ତା କରୁନ୍, କିଏ ଭଲ୍ ପାଇବାର୍ କଥା ସାମ୍ବାଦିକକେ? ଅନ୍ୟାୟ କରୁଥିବାର ନେତାମାନେ ଭଲ୍ ପାଇବାର୍ କଥା କି ଭଲ୍ କାମ କରୁଥିବାର ନେତାମାନେ ଭଲ୍ ପାଇବାର୍ କଥା, ଅନ୍ୟାୟ କରୁଥିବାର ଅଧିକାରୀମାନେ ଭଲ୍ ପାଇବାର୍ କଥା କି ଭଲ୍ କାମ କରୁଥିବାର ସଚୋଟ ଅଧିକାରୀମାନେ ଭଲ୍ ପାଇବାର୍ କଥା? କିଏ ଭଲ୍ ପାଇବାର୍ କଥା ବାଗିର୍ ଲାଗ୍ସି ଆପଣମାନକେ? ତ ସେ ମତେ ଯେନ୍ ହିସାବେ କହେଲେ, ସେ ଜନସାଧାରଣର କଥା ନି କହି, ଦେଖୁନ୍, ସେ ମତେ ସାମ୍ବାଦିକର ପାଠ ପଢ଼ାବାର୍କେ ଚେଷ୍ଟା କଲେ ସେହି ଫୋନ୍ କଲ୍ରେ ମତେ। କାଏଁ ମତେ ସେନ୍ତା ଲାଗଲା? ସେ କହେଲେ ନା, ମୁଇଁ ଯେତେବେଲେ ଗୁଟେ ଭିଡିଓ କ୍ରିଏଟ୍ କରିକିରି ଅପଲୋଡ୍ କରିଥିଲି, ସେହି ଭିଡିଓରେ ସେ କହେଲେ, ସେହି ଭିଡିଓ ହେଇଥାଇପାରେ ତାଙ୍କର ଟିକେ ତାଙ୍କୁ ଚିଆଁଲା ବାଗେର୍ ହେଇଥାଇପାରେ ସେହି ଭିଡିଓଟା, ସେଇ ଭିଡିଓଟା ତାଙ୍କୁ ଚିଆଁଲା ବାଗେର୍ ହେଇଥାଇପାରେ। ସେ କହେଲେ, ସାମ୍ବାଦିକ କାମ ତ କରୁଛନ୍ ଆପଣମାନେ, କିନ୍ତୁ କିଛିଟା ସାମ୍ବାଦିକକେ ଲୋକେ ବହୁତ ଭଲ୍ ପାଏସନ୍, କିଛିଟା ସାମ୍ବାଦିକକେ କିହେ ଭଲ୍ ନି ପାନ୍। ବେଲେ ଇଥି ଆଉ ଗୁଟେ ୱାର୍ଡ ଅଛି, ଆପଣମାନେ ଶୁନିଥିବେ ସେ ୱାର୍ଡକେ, ସେଟିଂ। ସେଟିଂ ବୋଲିକରି ଗୁଟେ ୱାର୍ଡ ଗୁଟେ ଅଛେ। ତ ଇଂଲିଶ ୱାର୍ଡ ମାନେ ମୁଇଁ ଯେତେବେଲେ ବି ମୋର୍ ମୁହେଁ ବାହାରି ଯାଏସି, ସେଟା ଭୁଲ ଭାଲ ହେଇ ବି ଯାଇ ଥାଇପାରେ। ସେଟାକେ ଟିକେ ସୁଧରେଇ କରି ଆପଣମାନେ ବୁଝବାର୍କେ ଚେଷ୍ଟା କରିବେ। ସେଟିଂ ସାମ୍ବାଦିକ, ସେଟିଂ ସାମ୍ବାଦିକକେ କେନ୍ ମାନେ ଭଲ୍ ପାଏସନ୍? ସେଟିଂ ସାମ୍ବାଦିକ, ସେଟିଂ ସାମ୍ବାଦିକ, ସାଧାରଣ ସାମ୍ବାଦିକ, ତିନ୍ ଭାଗ, ଚାର୍ ଭାଗ ଥି ବିଭକ୍ତ କରିପାରମା ଆମେ ଇ ଗୁଟେ ପଦକେ। ସେଟିଂ ସାମ୍ବାଦିକ, ସାଧାରଣ ସାମ୍ବାଦିକ, ସାମ୍ବାଦିକ। ସାଧାରଣ ବେଲେ ଜନସାଧାରଣକର୍ ପାଖ୍କେ ପୁହଞ୍ଚି ପାରୁଛେ ଯେନ୍ ସାମ୍ବାଦିକ, ସେ ସାମ୍ବାଦିକ କିଏ ଭଲ୍ ପାଏବା? ଜନସାଧାରଣ ଭଲ୍ ପାଏବେ, ସାଧାରଣ ଲୋକ ଭଲ୍ ପାଏବେ, ସାଧାରଣ ଭୋଟର ଭଲ୍ ପାଏବେ। ସେଟିଂ ସାମ୍ବାଦିକ, ସେଟିଂ ସାମ୍ବାଦିକ ବୋଲେ କେନ୍ତା? ଦେଖୁନ୍, ସେଟିଂ ସାମ୍ବାଦିକ ବୋଲେ କେନ୍ତା? ସେଟିଂ ସାମ୍ବାଦିକ ଇଟାକେ କୁହାଯିବା, ମୋର୍ ହିସାବେ, ଇଟା ମୋର୍ ବ୍ୟକ୍ତିଗତ ମତ ଏ, ସେଟିଂ ସାମ୍ବାଦିକ ଇଟାକେ କୁହାଯିବା ଯେ ଯେନ୍ ସାମ୍ବାଦିକ କି ସେଟିଂ ହେଇଯାଉଛେ। କେନ୍ତା ସେଟିଂ ହେଇଯାଉଛେ? ଅନ୍ୟାୟକାରୀ ଲୋକର ସାଙ୍ଗେ ସେଟିଂ ହେଇଯାଉଛେ, ଆଉ ଅନ୍ୟାୟକେ ଅନ୍ୟାୟ, ଆଉ ଭଲ୍କେ ଭଲ୍, ଅନଭଲ୍କେ ଅନଭଲ୍ କହି ନି ପାରବାର୍। ସେ ନୀରବ ହେଇକରି ରହିଯାଉଛେ। ହୁଏତ କିର୍ଲଉଛନ୍, କିଛି ଦୁଖୀ ରଙ୍କି କିର୍ଲଉଛନ୍, ଅନ୍ୟାୟ ହଉଛେ, ଅନ୍ୟାୟ ହଉଛେ, ଅନ୍ୟାୟ ହଉଛେ ଆମର୍ ଦ୍ୱାରା ବୋଲିକରି। ସିଆଡ଼େ ବି ଯାଉଛନ୍ ସେ ସାମ୍ବାଦିକ ମାନେ, ଆଉ କାଣା ହେଇଛେ ଶୁନବାର୍କେ ଚେଷ୍ଟା କରୁଛନ୍, ଆଉ ସେଠାନୁ ଆସୁଛନ୍, କିଏ ଅନ୍ୟାୟ କରିଛେ ତାର୍ ନିକେ ଯାଉଛନ୍। ଆଉ ସେ ଅନ୍ୟାୟ କରିଥିବାର ଲୋକ ଯଦି ତାକର୍ ସାଙ୍ଗେ, ସେ ସାମ୍ବାଦିକ ମାନକର୍ ସାଙ୍ଗେ ସେଟିଂ ହେଇଗଲେ, କିଛି କିଛି ଦାୟିତ୍ୱ ଥୁଇକରି, ବେଲେ ତାଙ୍କୁ କିଏ ଭଲ୍ ପାଏବା? ସେଟିଂ ସାମ୍ବାଦିକ କିଏ ଭଲ୍ ପାଏବା? ଆପଣମାନେ କହୁନ୍। ସେହି ଅନ୍ୟାୟକାରୀ ଲୋକମାନେ ଭଲ୍ ପାଏବେ। ସେଟିଂ ସାମ୍ବାଦିକକେ ଅନ୍ୟାୟକାରୀ ଲୋକମାନେ ଭଲ୍ ପାଏବେ। ସେମାନେ ଅନ୍ୟାୟ କରବେ, ସାମ୍ବାଦିକ ସେ ଜିନିଷକେ ଧରି ପକାବେ। ଧରି ପକାଲା ମାତ୍ରକେ ସେ ଅନ୍ୟାୟ କରିକରି ଯେତ୍କି କମେଇଥିବେ, ସେ ଭିତରୁ କିଛି ପରସେଣ୍ଟ ସାମ୍ବାଦିକ ନିକେ ପହଞ୍ଚି ଯିବା। ଆଉ ସେଟାକେ କହୁଛନ୍ ଭଲ୍ ପାଏବାର୍ କଥା। ସେନ ଭଲ୍ ପାଏବାର୍ କିଛି ମାନେ ନିନ, ସେନ ସେଟିଂର ମାନେ ଅଛେ, ସେନ ପରସେଣ୍ଟେଜର ମାନେ ଅଛେ, ସେନ ଭଲ୍ର ମାନେ କିଛି ନାଇଁନ। ମତେ ଲାଗ୍ସି ସେନ ଭଲ୍ର ମାନେ କିଛି ନାଇଁନ। ତ ଏନ୍ତେ ବି ଜିନିଷ୍ ମାନେ ହଉଥିବାର୍ ସମ୍ଭାବନା ମତେ ଲାଗ୍ସି। ମତେ ଯେନ୍ଟା ଲାଗ୍ସି, ମୁଇଁ ସେଇ କଥାଟା କହୁଛେଁ ଆପଣମାନକେ, ମତେ ଯେନ୍ ଜିନିଷଟା ଲାଗ୍ସି। ଆଉ ଗୁଟେ କଥା, ଅଧିକାରୀମାନେ, ଏଇଟା ତ ନେତାମାନଙ୍କର ଭ୍ରଷ୍ଟାଚାର ଯେନ୍ ନେତାମାନେ କରୁଛନ୍, ସେମାନେ ଡାକବେ, ଜନସାଧାରଣ ଡାକବେ ସାମ୍ବାଦିକମାନକେ, ସେମାନଙ୍କର ଡକାଥି ଯିବେ, ଆରୁ ସେମାନଙ୍କର ଡକାଥି ଯାଇକରି ସେନୁ ଫାଇଦା ଉଠାବେ ସେଟିଂ ସାମ୍ବାଦିକମାନେ। ଆଉ ସାମ୍ବାଦିକମାନେ ଏକ୍ଚୁଆଲି ସାମ୍ବାଦିକ ଯିଏ, ସାମ୍ବାଦିକ ୱାର୍ଡର, ସାମ୍ବାଦିକ ପଦର ଠିକ୍ ମର୍ଯ୍ୟାଦା, ଠିକ୍ ଇଜ୍ଜତକେ ରଖିକରି ଠିକ୍ ବାଟେ ଯଦି ଯିଏ ଚାଲବାର୍କେ ଚାହୁଁଛେ, ସେଟା କେନ୍ ସାମ୍ବାଦିକ ଏ? ସେ କାହାରିନୁ ପଇସା ଆଶା ନି କରି କି କାହାର ସାଙ୍ଗେ ସେଟିଂ ହେବାକେ ଚେଷ୍ଟା ନି କରି। ସେ ଯାହା ଦେଖବା, ସେ ତାହା ଦେଖାବା। ଯେନ୍ଟା ଅନ୍ୟାୟ ହେଇଥିବା, ଅନ୍ୟାୟକେ ଅନ୍ୟାୟ କହେବା, ଯେନ୍ଟା ନ୍ୟାୟ ହେଇଥିବା, ନ୍ୟାୟକେ ନ୍ୟାୟ କହେବା। ସେଥିରେ କିଛି ସେଟିଂ ବୋଲବାର ନାଁ ନି ଆସେ ଯାହାର, ସେ ହଉଛେ ଜନସାଧାରଣ ଦୁଖୀ ରଙ୍କିର ସାମ୍ବାଦିକ। ଅସତ୍କେ ଅସତ୍ କହେବା। ଯେନ ଦୁର୍ନୀତି ହେଇଛେ ମାନେ ଦୁର୍ନୀତି ହେଇଛେ, ଦୁର୍ନୀତି ହେଇଛେ ମାନେ ଦୁର୍ନୀତି ହେଇଛେ। କିଛି ଲୋକକେ, କିଛି ସାମ୍ବାଦିକକେ ବହୁତ ଭଲ୍ ପାଏସନ୍ ଲୋକେ, ଯେନ୍ ୱାର୍ଡ ଗୁଟେ ସେ ବ୍ୟବହାର କରଲେ, ବେଲେ ସେ କାଣା ଭାବଲେ, ବହୁତ ସଭା ସମିତିକେ ଯେନ୍ ସାମ୍ବାଦିକକେ ଡକା ହେସି, ଆଉ ମଝା ଘରିଆ କରିକରି ବସା ହେସି, ସେମାନେ ଭଲ୍ ସାମ୍ବାଦିକ। ତାର୍ ମାନେ ବେଲେ ସଭା ସମିତି କରସି କିଏ? କରସି କିଏ? ଅଫିସର ମାନେ କରବେ ସଭା ସମିତି, ନେତା ମାନେ କରବେ ସଭା ସମିତି, ହେଲେ ଜନସାଧାରଣ ସଭା ସମିତି ନି କରନ୍। ଜନସାଧାରଣ ଯଦି ସଭା ସମିତି କରୁଥିତେ, ଦିନ ଶୂନ୍ ନି ହେତା, ଏନ୍ତେ ଭଲ୍ ସାମ୍ବାଦିକ ମାନକେ ସେଇ ସଭା ସମିତିକେ ଯାଇକରି ଆଟେଣ୍ଡ କରବାରଟା। ହେଲେ ତାକନ୍ ଠାନେ ସେତ୍କି ତାକତ୍ ନି ଥାଏ ଜନସାଧାରଣ, ସେମାନେ କରି ନି ପାରନ୍। ହେଲେ ଅଫିସର ମାନେ କରବେ, ବହୁତ ମିଟିଂ ମାନେ କରବେ, ବହୁତ ବହୁତ ଇଏ କରବେ। ବେଲେ ଆମେ ଜନସାଧାରଣ ଲାଗି ସାମ୍ବାଦିକ ବନମା କି ସେଟିଂ ସାମ୍ବାଦିକ ବନମା? କେନ୍ ସାମ୍ବାଦିକ ବନବାର୍ କେ ଆପଣମାନେ ଚେଷ୍ଟା କରବେ? ଯୁବ ସମାଜ, ଆଜି ମୁଇଁ ଯେନ୍ମାନେ ସାମ୍ବାଦିକ ହେଇଗଲେନ, ସେମାନଙ୍କୁ କିଛି କହେବାର୍ କେ ଚେଷ୍ଟା ନି କରେଁ। ସେମାନେ ତ ସାମ୍ବାଦିକ ପଦର ହେଇ ସାଇଲେନ, ସେମାନେ କରି ସାଇଲେନ ସେ କାମଟା। ମୁଇଁ ଯେନ୍ ଆସୁଛନ୍ ଯୁବା ପିଢ଼ି, ସେଇ ଯୁବା ପିଢ଼ିକେ କହେବାର୍ କେ ଚେଷ୍ଟା କରମି। ଇଏ ଆଜି ଯେତେ କଥା ମୁଇଁ କହେଲି, ସେ କଥା ଭିତରୁ ଯୁବ ପିଢ଼ି ଯେନ୍ ଅଛନ୍, ଆମେ ଯଦି ଯୁବ ପିଢ଼ିର କେନ୍ସି ଛାତ୍ରଛାତ୍ରୀ ସାମ୍ବାଦିକ ଲାଇନ୍କେ ଆସୁଛନ୍ ବେଲେ କେନ୍ ପ୍ରକାର ସାମ୍ବାଦିକ ବନବାର୍ କେ ଚେଷ୍ଟା କରବେ? ଧର୍ମର ସାମ୍ବାଦିକ କି ଅଧର୍ମର ସାମ୍ବାଦିକ? କେନ୍ ଭିତରର ସାମ୍ବାଦିକ ବନବାର୍ କେ ଚେଷ୍ଟା କରବେ? କି ସେ ଯେନ୍ ମତେ କହୁଥିଲେ, ସେ କହୁଥିଲେ ସେଟିଂ ସାମ୍ବାଦିକ। ମୁଇଁ ତାଙ୍କର କଥାନୁ ଅନୁମାନ କଲି, ଫୋନ୍ କରିକରି ମତେ ଯେତେବେଲେ ସେ କହେବାର୍ କେ ଚେଷ୍ଟା କଲେ, ସେ କହୁଥିଲେ ସେଟିଂ ସାମ୍ବାଦିକ। କିନ୍ତୁ ମୁଇଁ ସାଧାରଣ ଭୋଟର, ମୁଇଁ କାହାରି ସାଙ୍ଗେ ସେଟିଂ ନି ହେଇପାରେ, ସେଟିଂ ନି ହେଇପାରେ। ମୋର୍ନୁ କେହି ବି ସେଟିଂ ଆଶା ନି କରବେ। ମୋର୍ ଆଗକେ ଯେନ୍ଟା ହେଲା, ମୁଇଁ ସତ୍ କେ ସତ୍ କହେମି, ଅସତ୍ କେ ଅସତ୍ କହେମି, ଚାହେ ଯାଣା ହଉ। ଅସତ୍ କେ ଅସତ୍ କହେମି, ସତ୍ କେ ସତ୍ କହେମି। ମୁଇଁ କେତେଟା ଟଙ୍କା ଲାଗି ମୋର୍ ଇମାନ ବୈମାନ କେ ବିଚି ଦେଇ ନି ପାରେ। ଇମାନ ବୈମାନ କେ କେତେଟା ଟଙ୍କା ଲାଗି ଯେନ୍ ମାନେ ବିଚୁଛନ୍, ସେମାନକର୍ ଯେ ଜାଗା ଯେ କେନ୍ଠାନେ, ଏନ୍ତା ସାମ୍ବାଦିକ କେତେ ଆଇଲେନ, କେତେ ଯାଉଛନ୍। ନିଜର୍ ନିଜର୍ ଯେତେ ବୁଦ୍ଧି ଅଛେ, ସେ ବୁଦ୍ଧି ହିସାବେ ଅନେକଟା ସାମ୍ବାଦିକ ଆଉଛନ୍, ଅନେକଟା ସାମ୍ବାଦିକ ଯାଉଛନ୍, ଅନେକଟା ନେତା ଆଉଛନ୍, ଅନେକଟା ନେତା ଯାଉଛନ୍, ଅନେକଟା। ଆପଣମାନେ ଯେତେବେଲେ ଜୀବନ ଜିଉଛନ୍ 40 ବରଷ, 50 ବରଷ, 40 ବରଷ, 50 ବରଷ ଥି ଅନେକ ଲୋକକେ ଦେଖିଥିବେ ଆପଣମାନେ, ଅନେକ ଲୋକକେ ଦେଖିଥିବେ। କିଛି ଆଜ୍ଞାମାନେ ତ 70 ବରଷ, 80 ବରଷ ଜିଇଁଲେନ। ସେ ଆଜ୍ଞାମାନେ କେତେଟା ସରପଞ୍ଚ ଦେଖିଥିବେନ, ଆପଣମାନେ ଚିନ୍ତା କରୁନ୍ ତ। 80 ବରଷ ଯେନ୍ ଆଜ୍ଞାମାନେ ଜିଇଛନ୍, ସେମାନେ କେତେଟା ସରପଞ୍ଚ ଦେଖିଥିବେନ, କେତେଟା ସରପଞ୍ଚ ଦେଖିଥିବେନ, କେତେଟା ସମିତି ମେମ୍ବର ଦେଖିଥିବେନ, କେତେଟା ମନ୍ତ୍ରୀ ଦେଖିଥିବେନ, କେତେଟା ଏମଏଲଏ ଦେଖିଥିବେନ, ଆପଣମାନେ ଟିକେ ଚିନ୍ତା କରୁନ୍। ବାପର ଧନ ନି ସେଟା ନେତାଗିରିଟା, ପିତୃକ ସମ୍ପତ୍ତି ନି ସେ ଯେ କାହାକେ ଡରାଇକରି ଧମକେଇକରି ଆପଣମାନେ ରହେବେ ଦିନ ଦିନ, ବରଷ ବରଷ, ଯୁଗ ଯୁଗ ରହେବେ। କାହାରି ବାପର ଧନ ନି ସେ। ଯାହାକେ ଭୋଟର ମାନେ ଭଲ ପାଏଲେ ତାହାକେ ଭୋଟ ଦେବେ, ଯାହାକେ ଭୋଟ ପାଏଲେ। ମୋର୍ କଥା ମୁଇଁ କହିଦେଉଛେଁ, କାଲି ବି ଥିଲି ମୁଇଁ ଭୋଟରଟେ, ଆଜି ବି ଅଛେଁ ଭୋଟରଟେ, ଏବା କାଏଲ୍କେ ବି ଥିମି ଭୋଟରଟେ। ମୁଇଁ ସେନୁ ଅତକା କିଛି କରବାର୍ କେ ଚେଷ୍ଟା ନି କରେ ମୁଇଁ, କି ହେବାର୍ କେ ବି ଚେଷ୍ଟା ନି କରେ। ମୁଇଁ ସେହି ଭୋଟର ହିଁ ଥିମି। କିନ୍ତୁ ସେହି ଭୋଟର ଥାଇକରି ସତ୍ କେ ସତ୍ କହେମି, ଅସତ୍ କେ ଅସତ୍ କହେମି। ଯଦି ହେଇପାରବା, ନାଇଁ ହେଲେ କଲେ କଲେ ରହେମି। ଯଦି ହେଇପାରବା, ଯଦି କହିପାରମି, ଯଦି ମୋର୍ ବଫୁ ଚଲବା, ଯଦି ମୋର୍ ମୁହୁଁ ଫୁଟବା, ବେଲେ ଅସତ୍ କେ ଅସତ୍ କହେମି, ସତ୍ କେ ସତ୍ କହେମି। ଆଉ ଯଦି ବଫୁ ନି ଫୁଟବା, ବେଲେ କଲେ କଲେ ଥାଇକରି ଦେଖୁଥିମି। ମୁଇଁ ସଜା ଦେଇ ନି ପାରେ କି ରଜା ହେଇ ନି ପାରେ, ସଜା ଦେଇ ନି ପାରେ କି ରଜା ନି ହେଇପାରେ, କହିପାରମି, ଯେନ୍ଟା କହିପାରମି, କହେମି। କିନ୍ତୁ ଇ ଯେନ୍ ଭିଡିଓ ବନଉଛେଁ ଆଜି, କେଁଥିର୍ ଲାଗି ବନଉଛେଁ? ସେହି ଘଟଣା, ସେହି ଯେନ୍ ଫୋନ୍ କଲ୍, ସେଥିରେ ମତେ ସାମ୍ବାଦିକର ପାଠ ପଢ଼ାବାର୍ କେ ଚେଷ୍ଟା କରା ହଉଥିଲା। ସେହି ଫୋନ୍ କରିକରି ସାମ୍ବାଦିକର ପାଠ ପଢ଼ାବାର୍ କେ ଚେଷ୍ଟା କରା ହଉଥିଲା, ଯେ କିଛି ସାମ୍ବାଦିକକେ ବହୁତ ଭଲ୍ ପାଏସନ୍, ଭଲ୍ ପାଏସନ୍ ଯେନ୍ତା, ସେନ୍ତା ସାମ୍ବାଦିକ ବନ। ସେ ଆଜ୍ଞାଙ୍କର କହେବାର୍ କଥା ସେଟା, ସେନ୍ତା ସାମ୍ବାଦିକ ବନ। ଆଉ କେନ୍ ସାମ୍ବାଦିକକେ ବେଶୀ ଭଲ୍ ପାଏସନ୍? ସେଟିଂ ସାମ୍ବାଦିକ। ମୋର୍ ହିସାବେ କହିଦଉଛେଁ ମୁଇଁ, ମୋର୍ ବ୍ୟକ୍ତିଗତ ଯେନ୍ଟା ଭାବନା, ଯେନ୍ଟା ମୁଇଁ ଭାବସିଁ, ସେଟିଂ ସାମ୍ବାଦିକକେ ଅନ୍ୟାୟକାରୀ ଲୋକମାନେ ବେଶୀ ଭଲ୍ ପାଏସନ୍। ସେଟିଂ ସାମ୍ବାଦିକକେ ଅନ୍ୟାୟକାରୀ ନେତାମାନେ, ଅନ୍ୟାୟକାରୀ କର୍ମଚାରୀମାନେ ସେଟିଂ ସାମ୍ବାଦିକକେ ବେଶୀ ଭଲ୍ ପାଏସନ୍, କାରଣ ସେ ସାମ୍ବାଦିକଟା ତାଙ୍କର୍ ଅନ୍ୟାୟକେ ଲୁକାବାର୍କେ ଚେଷ୍ଟା କରସି। ତ ତାଙ୍କର୍ ଅନ୍ୟାୟକେ ଯଦି ଲୁକାବାର୍କେ ଚେଷ୍ଟା କରୁଛେ, ତ ସେ ସାମ୍ବାଦିକକେ ସେମାନେ ଭଲ୍ ନି ପାଉଥିଲେ ବି ଉପରେ ଉପରେ ହେଲେ ଭଲ୍ ପାଉଛୁଁ ବୋଲି ଦେଖେଇ ହେବେ, ଡାକବେ, ସଭା ସମିତି ବସାବେ, ମିଠା ଖୁଆବେ। ମତଲବ ଥି ସେ 10 ଟଙ୍କାର ମିଠା ଥି ସେମାନେ 10,000ର ଲାଭ ପାଉଛନ୍, ସେଟାକେ ଲୋକ୍ ଦେଖି ନି ପାରବାର୍। ହେଲେ ଯେ ଆପଣ କେନ୍ତା ଭଲିଆ ସାମ୍ବାଦିକକେ ଭଲ୍ ପାଏବେ? ଆପଣ ଯଦି ଯୁବ ସମାଜର କେହେ ବି ଯଦି ସାମ୍ବାଦିକ ଲାଇନ୍କେ ଆସୁଛନ୍, ତ କେନ୍ ଭଲିଆ ସାମ୍ବାଦିକ ହେବାର୍ ଲାଗି ଚେଷ୍ଟା କରବେ, ସେଟା ଚିନ୍ତା କରୁନ୍ ଆଉ କମେଣ୍ଟ ଗୁଟେ ଗୁଟେ କରୁନ୍ ଯୁବ ସମାଜ। ଏଜ୍ ଏତ୍କି ଥି ରହେବାର୍କେ ଚେଷ୍ଟା କରମି। ତ ରହେବାର୍ ଆଘନୁ ଆପଣମାନକେ ଅନୁରୋଧ କରମି ଯେ ଇହାଦେ ତକ୍ ଯଦି ବି ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, ତ ସବସ୍କ୍ରାଇବ୍ କରି କରି ରଖୁନ୍। ଏନ୍ତେ ଏନ୍ତେ ଭିଡ଼ିଓମାନେ ଆମେ ଯେବେ ବି ଅପଲୋଡ଼ କରମୁ, ତାର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚି ଯିବା, ଯଦି ସବସ୍କ୍ରାଇବ୍ କରି କରି ରଖିଥିବେ। ଆଉ ଯଦି ଭିଡ଼ିଓମାନେ ଭଲ୍ ଲାଗୁଛେ, ତ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ, ଲାଇକ୍ କରବାର୍ ସାଙ୍ଗେ ସାଙ୍ଗେ ସେୟାର ଗୁଟେ ଗୁଟେ କରିଥିବେ। ଆପଣମାନଙ୍କର ଜାନବାର୍ ସାଙ୍ଗେ ସାଙ୍ଗେ ଆପଣମାନଙ୍କର ଭାଇ ବନ୍ଧୁ, ନେତା ଗୁତା ମାନେ ବି ଜାନବାର୍ ସୁଯୋଗ ପାଇବେ।